ଜୟ ମା ସମଲେଇ, ଜୟ କୋଶଲ। ମୁଇଁ ବିକାଶ, ଆଜି ଫେର୍ ଗୁଟେ କବିତା ନେଇକରି ଆସିଛେଁ। ଆଉ କବିତାଟା ହେଲା, ଗୁଟେ ବବାଟେ ଗୁଟେ ବଡ଼ମାଟେ ରାଜେନ୍ଦ୍ର ପାର୍କ ଠାନେ କଥା ହେଇତେ ଲାଗୁଥିଲେ, ସେ ଟାଇମ୍କେ କବିତାଟା ଲେଖା ହେଇଛେ। ତ ଆସ ଶୁନମା କବିତାଟା କେନ୍ତା ଲାଗୁଛେ। ରାଏତ୍ ବେଲେ କାଁ ହେସି କି ଜଙ୍ଗଲ ତରା ଗାଁ ମାନକୁ ବହୁତ ହାତୀ ଆଏସନ୍। ତ ବଡ଼ମା ଦିନ ବେଲେ ଦେଖିଛେ କି ପାର୍କରେ ବହୁତଟେ କାଁ ହଉଛେ କି ସିମେଣ୍ଟର ହାତୀ ମାନେ ବନା ହେଇଛେ ଯେନ୍ଟା କି। ତ ସେଟାକେ ଦେଖିକି ବଡ଼ମା କହୁଛେ ଠାନେ ବୁଢ଼ା ବୁଢ଼ୀ ଦୁଇଟା ଆଉଥିଲେ ରାଜେନ୍ଦ୍ର ପାର୍କ ଠାନେ। ବୁଢ଼ୀ କହୁଛେ ବୁଢ଼ାକେ, କେତେ ହାତୀ ଘୋଡ଼ା ଇନେ, କେତେ ହାତୀ ଘୋଡ଼ା ଇନେ। ଗାଁରେ ନାଇଁ ସହରେ ଥିସି ବୋଲସନ୍ ପିଲା ଟୁକେଲ୍ ଇନେ। ବୁଢ଼ୀ କହୁଛେ ବୁଢ଼ାକେ, ତୁମେ ତ ନାଇଁ ବୋଲି କେନ୍ ଠାନେ, ତୁମେ ତ ନାଇଁ ବୋଲି କେନ୍ ଠାନେ। ବୁଲେଇ ନେଲା ବୁଢ଼ା ବୁଢ଼ୀକେ, ବୁଲେଇ ନେଲା ବୁଢ଼ା ବୁଢ଼ୀକେ, ଦେଖଲା ଗୁଲଚୁପ ଠେଲା, ଠେଲାନେ ଯେ ଲୋକ୍ ଅଛନ୍ ଭେଲା ଭେଲା, ଲୋକ୍ ଅଛନ୍ ଭେଲା ଭେଲା। ବୁଢ଼ୀ କହୁଛେ ଲୋକ୍ ଏନ୍ତା ହିଁ ଗଦା ହେଇଛନ୍, କାଏଁ ସେ ଗାଁ ମାନକୁ ଯେତେବେଲେ ଝରି ଝୁରା ଆନ୍ସି ସେ ଟାଇମ୍କେ ବହୁତ ଲୋକ୍ ଗଦା ହେସନ୍। ତ ବୁଢ଼ୀ କହୁଛେ ବାହାର୍ କି କେନ୍ କି ଝରି ବି କେନ୍ ଯେ ଲୋକ୍ ଏନ୍ତା ହିଁ ଗଦା ହେଇଛନ୍ ବୋଲଛେ। ତ ସେ ଟାଇମ୍କେ ବୁଢ଼ୀ କହୁଛେ ବୁଢ଼ାକେ, ବିକି ଆନିଛେ କାଣା, ବାମ୍ହୀ ନଦୀରୁ ବିକି ଆନିଛେ ଝୁରି କାଏଁ କଣା, ଝୁରି କାଏଁ କଣା। ବୁଢ଼ା ଧରଲା ହାତ୍କେ ନେଲା ଘିଚି, ବୁଢ଼ା ଧରଲା ହାତ୍କେ ନେଲା ଘିଚି, ବୁଢ଼ୀ କହୁଛେ ଛି ଛି, ଝୁରି ନୁହେସେ ହେଟା, ଭାଏଲ୍କେ ବିକୁଥିବା ପିଠା, ଭାଏଲ୍କେ ବିକୁଥିବା। ଦୁହେଁ ପଲେଇଗଲେ ଗୁଲଚୁପ ଠେଲା, ଦୁହେଁ ପଲେଇଗଲେ ଗୁଲଚୁପ ଠେଲା, ଠେଲା ବାଲାର୍ ବୁଢ଼ୀ ଗଲାନ ଭେଲା, ଧରେଇ ଦେଲା ଦୁଇଟା ଦନା, ଆର୍ ବୁଢ଼ୀ କରୁଛେ ମନା, ବୁଢ଼ୀ କରୁଛେ ମନା। ତ ଆଘର ଲୋକ୍ କାଁ କରୁଥିଲେ, ଖାଲି ପୁଡ଼ାଲା ପିଠା ଖାଉଥିଲେ। ତ ସେ ଟାଇମ୍କେ କାଁ ହଉଥିଲା, ଇ ସବୁ ଜିନିଷ୍ ନାଇଁ ଥାଇ। ତ ବବା ସେ ଟାଇମ୍କେ କାଣା କହୁଛେ? ବବା କହେଲା କେନ୍ତା ଖାଏସନ୍ ଇଟା, ବବା କହେଲା କେନ୍ତା ଖାଏସନ୍ ଇଟା, ଆମର୍ ବୁଆ ଦିନେ ନାଇଁ ଦେଖି ପୁଡ଼ଲା ପିଠା ଛଡ଼ା କେନ୍ଟା, ପୁଡ଼ଲା ପିଠା ଛଡ଼ା କେନ୍ଟା।